ସମକୁ ମୋର୍ ଜୁହାର। ମୁଇଁ ଫେର୍ ଥରେ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ ଆଜିକା ଆମେ ଆମର୍ କର୍ଲାବାଏର୍‌କେ, ବହୁତ ଦିନ ହେଲାନ ନାଇଁ ଦେଖେଇତେ ଆପଣମାନଙ୍କୁ। ତ କର୍ଲାବାଏର୍ କେତେ ଗ୍ରୋ କଲାନ ଆଉ କାଣା ହେଲାନ କର୍ଲାବାଏର୍‌ର ହାଲତ, ଆଜି ଫୁଲ୍ ଡିଟେଲ୍ସ ଯାଉଁ କର୍ଲାବାଏର୍ ବିଷୟରେ ଜାନ୍ମା ଆଉ ସେ ବାଏର୍‌କେ ଯିମା ଆଉ ଦେଖମା। ବହୁତ ଛୋଟ୍ ଛୋଟ୍ ଗଛ୍ ହେଇଥିଲା, ମୁଇଁ ଆପଣମାନଙ୍କୁ ଦେଖେଇଥିଲି, ଭିଡ଼ିଓ ବନେଇଥିଲି। ଆଜ୍ ହେଇଗଲାନ କମ୍ ସେ କମ୍ 2 ମାସ୍ ଉପରେ ହେଇଗଲାନ ଆମର୍ କର୍ଲା ଗଛ୍‌କେ, ଯେନ୍ଟାକି ଛୋଟ୍ ଛୋଟ୍ ମଞ୍ଜି ଥିଲା ଆଉ ଜଗେଇଥିଲା ଆଉ ସେଟା ବଡ଼୍ ଗଛ୍ ଟିକେ ହେଇଥିଲା ଆଉ ମୁଇଁ ଆପଣମାନଙ୍କୁ ଦେଖେଇଥିଲି। ତ ଆଜିକା ସେ ଗଛ୍ ଦେଖମା କେଡ଼େ କେଡ଼େ ହେଲାନ ଆଉ କର୍ଲା ଫଲ୍ଲାନ କି ନୁହେଁ ଫଲେ, ପୁରା ଫୁଲ୍ ଦେଖମା ଆଉ ମଜା ଲାଗ୍‌ବା। ଭିଡ଼ିଓକେ କଣ୍ଟିନ୍ୟୁ ଲାଷ୍ଟ ତକ୍ ୱାଚ୍ କର ଆଉ ଯଦି ଭିଡ଼ିଓଟା ଭଲ୍ ଲାଗ୍‌ବା ବେଲେ ଭିଡ଼ିଓକେ ଲାଇକ୍‌ଟେ କରିଦେବ। ଚାଲୁନ୍ ଷ୍ଟାର୍ଟ କର୍ମା। ଯେନ୍ତା କି ଇଟା ଆମର୍ କର୍ଲା ବାଏର୍ ଏ, ଆଉ କର୍ଲା ବାଏର୍‌କେ ଜଷ୍ଟ ପହଞ୍ଚିଲି କି ଦେଖଲି, ଦେଖ କର୍ଲା ଗଛ୍ ଏଡ଼େ ଏଡ଼େ ମଞ୍ଜି ଜଗେଇଥିଲି, ମୋର୍ନୁ ବି ବଡ଼୍ ହେଇଗଲାନ। ଆଉ କର୍ଲା ଗଛ୍ ଏନ୍ତା ପତର୍ ଏନ୍ତା ଲହ ହେସି। ଆଉ ଦେଖ ଫୁଲ୍ ବି ଫୁଟିଛେ, ଇଟା ୟେଲୋ କଲର୍‌ର, ଇଟା ଦେଖ, ଇଟା ୟେଲୋ କଲର୍‌ର ଫୁଲ୍ ବି ଫୁଟିଛେ, ହଲଦିଆଟା, ଆଉ ତାର୍ ଲହ ଏନ୍ତା ହେସି। ଆଉ ଦେଖ ଇଟା, ଆଉ ତାର୍ ପତର୍ ବି ଦେଖ, ତାର୍ ପତର୍ ମାନେ ବି ଏନ୍ତା। ଆଉ ଫାଇନାଲି ଗାଇଜ୍, ଆମେ କର୍ଲା ବାଏର୍‌କେ ଆଏଲା ଆଉ ଦେଖଲା କି କର୍ଲା ଗଛ୍ ବଡ଼୍ ହେଇଗଲାନ ଆମର୍‌ନୁ ବି, ଆଉ ଫଲ୍ଲାନ କି ନୁହେଁ ଫଲେ, ଚାଲ ମୁଇଁ ତମକୁ ଦେଖଉଛେଁ। ଇଟା ଗୁଟେ କାଣା, ଇଟା ଗୁଟେ କାଣା, ଇଟା ଗୁଟେ। ଚାଲ ମୁଇଁ ଦେଖଉଛେଁ ତମକୁ ଫଲିଛେ କି ନାଇଁ। ଇ ପେଟାଡ଼େ। ଆ ଦେଖ, କର୍ଲା ଦେଖ, କର୍ଲା ଦେଖ, ଫଲ୍ଲାନ। ଆଉ ଇ କର୍ଲା ଫଲବାର୍ ଲାଗି ଟୋଟାଲ୍ ଆମକୁ 1.5 ମାସ୍ ଖଣ୍ଡେ ଲାଗିଯାଇଛେ କର୍ଲା ଗଛେ କର୍ଲା ଫଲବାର୍ ଲାଗି। ମୁଇଁ ଆପଣମାନଙ୍କୁ କହେବାର୍ ଲାଗି ଚାହେମି, କର୍ଲା ବାରି କର୍ଲା ଫଲ୍ଲାନ। ଆଉ ଯେନ୍ ମାନେ ବି ଭିଡ଼ିଓକେ ଲାଇକ୍ କରବ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ ଆଉ କମେଣ୍ଟଟେ କରବ, ନିହାତି ଭାବରେ ମୁଇଁ ସେମାନଙ୍କୁ କର୍ଲା ବିଷୟରେ ଆହୁରି ଜିନିଷ୍ ବତାମି, କର୍ଲା ଖାଇଲେ କାଣା ମିଲସି, ଆଉ ହେବା ବେଲେ କର୍ଲା ଆପଣମାନଙ୍କର ଲାଗି ନେଇ ବି ଦେମି। କାଏଁଟା ହେଇଛେ କର୍ଲା ଟିକେ ଦେଖ, ଏନ୍ତା ହଲଦିଆ ହେଇଯାଉଛେ। ଆଉ ଇଥିର୍ ଇଲାଜ୍ କାଣା ଯେ ଟିକେ ମତେ ବତ ୟାର୍। ଇଟା ଇଥିରେ କାଁ ମେଡ଼ିସିନ୍ ଆମେ ପ୍ରୟୋଗ କଲେ ଏଇ କର୍ଲା ଗଛ୍ ଏନ୍ତା ହଲଦିଆ ନାଇଁ ହେଇକିରି ଗ୍ରୀନ୍ ହେବା, ଟିକେ କମେଣ୍ଟରେ ବତାବେ। ଆଉ ଚାଲୁନ୍, ଆଉ ଟିକେ ଯେତେଟା ଗାର୍ ଅଛେ ଆମେ ଟୁର୍ କିନ୍ଦ୍ରି ଦେମା। ଟୋଟାଲ୍ ଦେଖ କେତେଟା ଗାର୍ ଅଛେ, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ। ସାତଟା ଗାର୍ ଅଛେ। ଆଉ ସାତି ଗାର୍‌ରେ କେନ୍ତା ଫଲିଛେ କର୍ଲା ଟିକେ ଆମେ ବାହାରକେ ଟୁର୍। ଏ ଦେଖ, କର୍ଲା ଫଲବାରଟା ଷ୍ଟାର୍ଟ ହେଇଛେ। ଏ ଦେଖ, କର୍ଲା ବାରି ଏଟା ଦେଖ, ଇଦି। ଆଉ ଫୁଲ୍ ବି ବହୁତ ଫୁଟିଛେ, ଦେଖି ପାରୁଥିବ। ଆ ଦେଖ କର୍ଲା। ମୁଇଁ ସବୁ ବାଏର୍ ବୁଲିଦେଲି ଆଉ ଦେଖଲି ଯେ କର୍ଲା ଟିକେ କମ୍ ଫଲିଛେ ଯେନ୍ତା ହେଲେ ବି। ଆଉ ଯେନ୍ ମାନେ କର୍ଲା ଖାଏସ ବଜାରରୁ ଘିନିକରି, ସେମାନଙ୍କୁ ଇ ମଉକା ମୁଇଁ ଖାସ୍ କରି ଦଉଛେଁ। ଯଦି ଆମର୍ ନିକେ ଆସ୍ବ ଆମର୍ ବାଏର୍‌କେ, ଇନ ନିଜେ ଛିଡ଼ାବ ଆଉ ନିଜେ ରାନ୍ଧିକରି ଖାଏବ। ମୁଇଁ ଯେନ୍ତା ଦେଖ ତୁଲୁଛେଁ, ଆଉ ମୁଇଁ ଛିଡ଼ାମି ଏଛେନ୍କା ନେମି ଆଉ ଭାଜିକରି ଖାଏମି ପୁରା ଦରଦ୍ ଦରଦ୍। ଏନ୍ତା ଆପଣମାନେ ବି ଆସିକରି ଆମର୍ ବାଏର୍‌କେ ଇନ ତୁଲବେ ଆଉ ଭାଜିକରି ଖାଏବେ। ଇନର୍ ଟେଷ୍ଟ କେନ୍ତା ଲାଗ୍ସି ଆଉ ଯେନ୍ ବଜାରକେ ଆମେ ତୁଲିକରି ନେସନ୍ ଆଉ ବେପାରୀମାନେ ବିକସନ୍, ସେଟା ଗୁଟେ କେନ୍ତା ଟେଷ୍ଟ ଲାଗ୍ସି, ସେଟା ଇନ ତମେ ଜାନିପାରବ। ଆଉ ଆମେ ସେନର୍ଟା ବି ଖାଇଛୁଁ ଆଉ ନିଜେ ବହରେଇକରି ବି ଖାଉଛୁଁ। ଚାଲୁନ୍। ମୁଇଁ ଫାଇନାଲି କର୍ଲା, ଦେଖ କର୍ଲା ବାଏର୍ ତୁଲି ସାରଲି କର୍ଲା, ଆଉ କର୍ଲା ବାଏର୍ ବି ଆପଣମାନଙ୍କୁ ଦେଖେଇଦେଲି। ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ଫେର୍ ଥରେ ଭେଟ୍ ପଡ଼ମା ଆଉ ଗୁଟେ ଆମେ ନୂଆ ବ୍ଲଗ୍‌ରେ। ରହିଲି, ଜୟ ମା ସମଲେଇ, ଜୟ ହିନ୍ଦ, ଜୟ ଭାରତ, ଜୟ କିଷାନ। ଇଟା ପଛଆଡ଼େ ଯେନ୍ ଦେଖୁଛ, ଇଟା ଆଏମା ଆଉ ଦିନେ ବୁଲିକରି। ଇଟା ହଉଛେ ଭେଣ୍ଡି ବାଏର୍ ଦେଖି ତ। ଇଟା ବି ଭିଡ଼ିଓ ବନାମି, ଭେଣ୍ଡି ନୁହେଁ ଫଲେ ତ ନାଇଁ ବନାବାର୍ ତାହେଲେ ଦେବେ। ତ ଚାଲୁନ୍, thanks for watching, ଭିଡ଼ିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି।